ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୁହାର। ମୁଇଁ କୁନି ସ୍ୱାଗତ କରୁଛେଁ ଆପଣମାନକୁ ଆମର ଚ୍ୟାନେଲ୍ କୁନି ସମ୍ବଲପୁରୀ ଭ୍ଲଗ୍‌କେ। ତ କେନ୍ତା ଅଛନ୍ ଆପଣମାନେ? ମୋର୍ ଆଶା ଏ ଆପଣମାନେ ବହୁତ ଭଲରେ ଥିବେ, ଆଉ ମୁଇଁ ବି ଭଲରେ ଅଛେଁ। ଆଉ ଇହାଦେ ହଉଛେ ଇଟା ସନ୍ଧ୍ୟା ଟାଇମ୍, ରନ୍ଧାବଢ଼ା ତ କିଛି ବି ନି କରବା ତାଲି। ଆଉ ମୁଇଁ କିନି ଆଜିକା କିଛି ବି ରେସିପିଟା ସୁଟିଂ ନି କରିନ। ମୁଇଁ ଶନିବାର ଦିନ ଚିକେନ୍ ରାନ୍ଧିଲି, ତ ସେଟା ମୁଇଁ ଆପଣମାନଙ୍କୁ ଦେଖେଇଦେମି। ଆଜିକା ସୋମବାର ହେଲେ କିନି ଭିଡିଓଟା ଆଜିକା ଯିବାନ। ମୁଇଁ କିନି 2 ଦିନ ହେଲାନ ଇଟା ଏବସେଣ୍ଟ କରିଦେଇଛେଁ, ଭିଡିଓ ଅପଲୋଡ ନି କରବା। ଆଉ କର୍ମି ବୋଲି ବହୁତ ପୁରା ଚେଷ୍ଟା କରିଛେଁ, ହେଲେ କିନି କେତେବେଲେ ବି ଭିଡିଓଟା ଏଡିଟିଂ କରି ନି ହେବାର୍। ଯେତେ ବି ଚେଷ୍ଟା କଲେ ବି ନି ହଉଛେ, ହେତେ କାମ ବି ପଡ଼ିଯାଉଛେ, ତ ହେଥିର୍ ଲାଗି ଆଜିକା ଇନି ମୁଇଁ ଇଟା ଭଏସ୍ ଓଭର ଦଉଛେଁ ସୋମବାର ଦିନ, ହେଲେ କିନି ଭିଡିଓଟା କେଭେ ଯିବା ଯେ କିଜାନି, କାଏଲ୍ ଯିବା, ନି ହେଲେ ତ ଆଜିକା ରାତିକା ମୁଇଁ ଅପଲୋଡ କରିଦେମି। ତ ଆପଣମାନେ ନି କହେବେ କି ସୋମବାର ଦିନ ଚିକେନ୍ ଦେଖଉଛ ବୋଲିକରି। ମୁଇଁ କିନି ସୋମବାର ଦିନ ଚିକେନ୍ ନି ରାନ୍ଧି, ଶନିବାର ଦିନ ରାନ୍ଧିଛେଁ, ତ ସେ ଭିଡିଓଟା ଖାଲି ଆଜିକା ଯିବାନ। ଆଉ କିନି ମୋର୍ ଭାଇମାନେ ଗାଁ ଯାଇଥିଲେ କିନି ଆମର୍ ଗାଁ ଯେ, ମୋର୍ ମା କାଁକରା ପଠେଇ ଦେଇଛନ୍ ଯେ ସେଟା ବି ମୁଇଁ ଆପଣମାନଙ୍କୁ ଦେଖେଇଦେମି। ଆଉ ଇହାଦେ କିନି ପୁରା ବହୁତଟେ ଗରମ ହଉଛେ, ଆଉ କିନି ଖରା ବି କରିଛେ, ବାଦଲ ବାଦଲ ବି କରୁଥିଲା ହେତେବେଲେ, ପାଏନ୍ ବି ଟିକେ ବର୍ଷିଲା, ଆଉ କିନି ଇହାଦେ ଛାଡ଼ିଛେ, କେନ୍ତା ହେବା ଯେ ଫେନ୍ କିଜାନେ। ରାତିଆ କିନି ପୁରା ବହୁତଟେ ବର୍ଷା ହେସି, ଆଉ ଆଜିକା ତ ବହୁତଟେ ପୁରା ଗରମ ଲାଗୁଛେ ବି। ଆଉ ଆମର୍ କଲଚୁଆଁ ବି କିନି ଆଜିକା ସାଜି ଯାଇଥିଲେ ଯେ କିନି ନି ଚଲବାର୍, କେନ୍ତା ହେଇଛେ କିଜାନେ। ଲାଇନ୍ ବି ପୁରା ନି ରହୁଥି, ଭୋଲ୍ଟେଜ୍ ଏତେ କମ୍ ଅଛେ କିନି ଆମର୍ ମଟର୍ ବି ନି ଚଲବାର୍। ଆଉ ଦେଖୁନ୍, ମୁଇଁ କିନି ଆମର୍ ବେଡରୁମ୍‌କେ ବି ପୁରା ସଫା କରିଦେଇଛେଁ। ଦେଖୁନ୍, ବେଡରୁମ୍‌କେ ବି ମୁଇଁ ପୁରା ସଫା କରିଦେଇଛେଁ ଇହାଦେ। ଭିଡିଓଟା କିନି ଆପଣମାନଙ୍କୁ ଯଦି ଭଲ୍ ଲାଗଲା ବେଲେ ଲାଇକ୍ ଟେ କରବେ, ଆଉ ମୋ ଚ୍ୟାନେଲ୍‌ରେ ଯଦି ନୂଆ ଅଛନ୍ ବେଲେ ମୋ ଚ୍ୟାନେଲ୍‌କେ ବି ଟିକେ ସବସ୍କ୍ରାଇବ୍ କରିଦେବେ, ତାର୍ ପାଖେ ଥିବା ବେଲ୍ ଆଇକନ୍‌କେ ବି ଟିକେ ଦବେଇ ଦେବେ, ଯେ ମୁଇଁ ଯେନ୍ ବି ନୂଆ ଭିଡିଓ ଛାଡ଼ଲେ ଆପଣମାନଙ୍କର ନିକେ ପହେଲା ନୋଟିଫିକେସନ୍‌ଟା ପହଞ୍ଚି ଯିବା, ଆପଣମାନେ ପହେଲା ମୋର୍ ଭିଡିଓକେ ଦେଖିପାରବେ। ଆଉ ନିଜର ରିଲେଟିଭ୍ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ ଯେ ସେମାନେ ବି ମୋର୍ ଭିଡିଓକେ ଦେଖିପାରବେ। ଆଉ ଲାଇକ୍ କମେଣ୍ଟ କରବାରଟା ବିଲକୁଲ ବି ନି ଭୁଲବେ। ତ ଆସୁନ୍ ଆଜି ଭିଡିଓକେ ଷ୍ଟାର୍ଟ କର୍ମା। ତ ଦେଖୁନ୍, ଏଟା ମୋର୍ ମା କିନି କାଁକରା ପଠେଇ ଦେଇଛନ୍ ଯେ, ଏଟା ଶାଗ୍ ପଠେଇ ଦେଇଛନ୍। ଦେଖୁନ୍, ପାଲନ୍ ଶାଗ୍, ଆଉ ଏଟା ପକୁଡ଼ି, ଆଉ ଏଟା ପାଉରୁଟି, ମିଠା, ଆଉ ଏଟା ମାଖନ୍, ଆଉ ଏଟା ଟୋଲ୍ ତେଲ୍, ଆଉ ଏଟା କରଲା, କାକେର୍। କାଢ଼ି କରି ମୁଇଁ ଦେଖେଇ ଦଉଛେଁ। ଦେଖୁନ୍, କାକେର୍ ଆଉ ଏଟା କରଲା। ଆଉ ଏଟା ହେଲୁଆ, ଏଟା ଲେମ୍ବୁ, କଟି, ଆଉ ଏଟା ସାବୁନ୍ ଦେଇଛନ୍, ଫେୟାର ଲଭଲି ଦେଇଛନ୍। ଆଉ ଏଟା କିନି ଭୁଜା ବି ଦେଇଛନ୍, ଭେଲା ଭୁଜା, ଏନ୍ତାଟା କିନି ମୁଇଁ ଖାଏସି, ଭଲ୍ ଲାଗ୍ସି। ଆମର୍ ଘରେ ନି ଭାଜୁ, ହେଲେ କିନି ଏଟା ଘିନି ଆନି କରି ଦେଇଛନ୍। ଏଟା ମଶାରୀ, ମଶାମାନେ ବହୁତ୍ ଅଛନ୍ କିନି, ହେଥିର୍ ଲାଗି ଉଘ ବୋଲି ଦେଇଛନ୍। ଦେଖୁନ୍, ଏଟା କଟି, ଏଟା ବି କଟି। ଆଉ ଏଟା କିନି ଯାଇଥିଲେ କିନି କୁନୁଆ, ଯେ ଦେଇଛନ୍ ପ୍ୟାଣ୍ଟ ସାର୍ଟ କପଡ଼ା। ଏଟା ଦେଇଛନ୍ ମଶାରୀ। ଆଉ ଏଟା ଦେଖୁନ୍ ମିଠା, ଇ ମିଠା କିନି ପୁରା ବହୁତ ଭଲ୍ ଲାଗ୍ସି ଏନ୍ତାଟା। ତ ଦେଖଲେ ଆପଣମାନେ, ମୋର୍ ମା କାଁ କାଁ ପଠେଇ ଦେଇଥିଲେ ଯେ। ଆଉ ଏଟା ଦେଖୁନ୍, କଲଚୁଆଁ ବି ସାଜି ହେଇଛନ୍। ଆମର୍ ପାଏନ୍ କିନି ପୁରା ବିଲକୁଲ ବି ନି ବାହାରବାର୍, କେନ୍ତା ମଟର୍ ପୁରା ନି ଚଲବାର୍, ଭୋଲ୍ଟେଜ୍ କମ୍ ଅଛେ କେନ୍ତା କିଜାନେ। ପାଏନ୍ ବାକି ଅଛେ, ଦେଖୁନ୍ ଆପଣମାନେ କେନ୍ତା ବାହାରୁଛେ ପାଏନ୍। ଭୋଲ୍ଟେଜ୍ କମ୍ ଅଛେ, ଷ୍ଟେବଲାଇଜର୍ ଆନଲେ ଚଲବା କି କେନ୍ତା ଯେ ଦେଖମା ବୋଲଛନ୍, ଆନମା ବୋଲଛନ୍ ଷ୍ଟେବଲାଇଜର୍। ଆଉ ଏଟା ଦେଖୁନ୍, ମୋର୍ ଭାଇ ଏଟା ମାରୁଛେ କାଦୋକେ। ଆଉ ଏଟା ସଭେ ଏଟା ଦେଖିଛନ୍। ତ ଚାଲୁନ୍ ଫେନ୍ ଇହାଦେ ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ଇଟା କିନି ଅନ୍ଧାର୍ ହେଇଛେ, ଲାଇନ୍ କିନି ନି ଥି କିନି ହେଥିର୍ ଲାଗି। ଆଉ ଇଟା ମୁଇଁ କିନି ଗ୍ୟାସ୍ ନି କଢ଼େଇ ବସେଇ ଦେଇଛେଁ, କଢ଼େଇଟା ପୁରା ଗରମ୍ ହେଇଯାଇଥିଲା ନ। ଆଉ ମୁଇଁ ଏଥିନ୍ ଦେଇ ଦେଇଛେଁ ତେଲ୍। ଆଉ ତେଲ୍‌କେ କିନି ଇହାଦେ ଆମେ ଗରମ୍ ହେବାର୍ ଲାଗି ଛାଡ଼ିଦେମା। ଆଉ ଇଆଡ଼େ ଦେଖୁନ୍, ଇଟା ମୁଇଁ ମସଲା ବି କିନି ଗ୍ରାଇଣ୍ଡର୍ କରି ନେଇଛେଁ। ଏଥିନ୍ ଦେଇଛେଁ ଧନିଆ ଦେଇଛେଁ, ଜିରା ଦେଇଛେଁ, ଲେସୁନ୍ ଦେଇଛେଁ, ମିର୍ଚା ଦେଇଛେଁ, ଅଦା ଦେଇଛେଁ, ଆଉ ପିଆଜ୍ ଦେଇଛେଁ। ଆଉ ହେଟାକେ ଭଲସେ ଗ୍ରାଇଣ୍ଡର୍ କରି ଆନଛେଁ। ଆଉ ମୁଇଁ ପିଆଜ୍ ବି କିନି ମିଡିୟମ୍ ସାଇଜ୍‌ର ତିନିଟା କାଟି ଦେଇଛେଁ। ଆଉ ଦେଖୁନ୍, ଇହାଦେ କିନି ଆମର୍ ତେଲ୍ ବି ପୁରା ଗରମ୍ ହେଇଗଲାନ, ଆମେ ଇହାଦେ ଏଥିନ୍ ଦେଇଦେମା ଡାଲଚିନି। ଆପଣମାନଙ୍କର ପାଖେ ଯଦି ଅଛେ ବେଲେ ଦେଇପାରବେ, ନି ହେଲେ ସ୍କିପ୍ ବି କରିପାରବେ। ତାପରେ ଇହାଦେ ଏଥି ଦେଇଦେମା ତେଜ୍ ପତର୍, ଛୋଟ୍ ଛୋଟ୍ ତେଜ୍ ପତର୍ କିନି ହେଥିର୍ ଲାଗି ମୁଇଁ ଦୁଇଟା ଦେଇଛେଁ। ଯଦି ବଡ଼ଟା ଥିବା ଆପଣମାନଙ୍କର୍ ନ ବେଲେ ଗୁଟେ ଦେଇପାରବେ, ନି ହେଲେ ସ୍କିପ୍ ବି କରିପାରବେ ନି ଥିଲେ। ମୋର୍ନ ଅଛେ ବୋଲି ଦେଇ ଦଉଛେଁ। ଆଉ ଏଇଟା ମୁଇଁ ପିଆଜ୍‌କେ ବି ଦେଇଦେଲିନ ଇହାଦେ। ଆଉ ପିଆଜ୍‌କେ କିନି ଟିକେ ଭଲସେ ଭାଜିଦେମା, ଯେନ୍ତା ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଇଯିବା ହେନ୍ତା ଭାଜବେ ପିଆଜ୍‌କେ। ପିଆଜ୍ କିନି ବେଶୀ କରି ଦେଇଥିବେ, ଆପଣମାନେ ନିଜର୍ ହିସାବେ ଦେବେ। ପିଆଜ୍ ଦେଲେ ଭଲ୍ ହେସି। ଇ ମାଂସ କିନି ଇଟା ରାତି ରାନ୍ଧଛେଁ କିନି, ହେଥିର୍ଲାଗି ମୁଇଁ ସକାଲେ ଭିଡିଓଟା ଅପଲୋଡ୍ କରମି ବୋଲୁଥିଲି, ହେଲେ କିନି ଏଡିଟିଂ କରି ନି ହେଲା। କେଁ କର୍ମା, ଘେ ଘେ କିନି ପୁରା କାମ୍ ବି ହେନ୍ତା ପଡ଼୍ସି ଯେ କିନି ଟିକେ ପୁରା ଫୁରସତ୍ ନି ମିଲେ। ହେଥିର୍ଲାଗି ମୁଇଁ କିନି ଭିଡିଓଟା ଏଡିଟିଂ କରି ନି ପାରେ କି ଅପଲୋଡ୍ ବି କରି ନି ପାରେ, ତ ମୋରଟା ଲେଟ୍ ହେଇ ଯାସି ଆଉ 2 ଦିନ ହେନ୍ତା ଦିନେ ଗ୍ୟାପ୍ ବି ରହିଯାସି କେଭେ କେନ୍ତା। ଆଉ ଯେଭେ ବି କିନି ମୋରଟା ଯାଉଛେ କିନି ଖାଲି ରାତି ରାତି ଖାଲି ଭିଡିଓ ମାନେ ଯାଉଛେ ନ। ଆଉ ଭ୍ୟୁଜ୍ ବି କିନି ବହୁତ କମ୍ ପୁରା ଯାଉଛେ। ସକାଲେ ଛାଡ଼ଲେ କିନି ପୁରା ବହୁତଟେ ଯାଏସି। ଭିଡିଓ ମାନେ ଦେଖିବେ ବୋଲୁନ୍ ତ, ଯେନ୍ତା ଭଲ୍ ଗୁଟେ କଣ୍ଟେଣ୍ଟ ହେଇଥିବା ବୋଲେ କିନି ସେନ୍ତା ଜହର ଲୋକ୍ ଦେଖସନ୍। ଆଉ କେଁ କର୍ମା, ଘରୁ ତ କେହେନି କି ଇହାଦେ କିନି ବାହାରି ନି ହେବାର୍ କି ଯେଇ ବି ନି ହେବାର୍, ହେନ୍ତା କାମ୍ ପଡ଼ଲେ ହିଁ ଏକା ଯେଇ ହେସି। ସୋଚ୍ ସୋଚ୍ ନି ହେଲେ କେନ୍କେ କେହିଁ ଯିମା। ହେନ୍ତା କେଭେ କେନ୍ତା କେନ୍କେ ନି ବୁଲିଗଲେ ମୁଇଁ ସିଓର ଦେଖାମି ଆପଣମାନଙ୍କୁ। ସବୁବେଲେ ତ ହେନ୍ତା ବାହାରିଆ ସିନ୍ ଦେଖେଇ ନି ହୁଏ ନା। ଯେନ୍ଟା ଆମେ ଘରେ କରୁଛୁଁ ସେଟା ହିଁ ଆମେ ଆପଣମାନଙ୍କୁ ଦେଖାମୁ, ଡେଲି ରୁଟିନ୍ ଆମର୍। ତ ଦେଖୁନ୍, ଆମର୍ ପିଆଜ୍ ବି କିନି ପୁରା ଭାଜି ହେଇଗଲାନ। ଇହାଦେ ଆମେ ଦେଇଦେମା ଏଥି ମସଲା, ଯେନ୍ ଗ୍ରାଇଣ୍ଡର୍ କରି କରି ରଖିଥିଲା ଯେ ସେଟାକେ ସବୁକେ ଦେଇଦେମା ଇହାଦେ, ଆଉ ଇଟାକେ ଭଲସେ ମିଶେଇଦେମା, ଯେନ୍ତା ମସଲାଟା ପୁରା ଭାଜି ହେଇଯିବା। ଆଉ କଚା କଚା ଥିଲେ କିନି ଭଲ୍ ନି ଲାଗେ, ହେଥିର୍ଲାଗି ମସଲା ଟିକେ ଭଲସେ ଭାଜିବେ। ତାପରେ ଦେଖୁନ୍, ଆମର୍ ମସଲାଟା ପୁରା ଭାଜି ହେଇଗଲାନ, ଆମେ ଏଥି ଦେଇଦେମା ଇହାଦେ ପାଏନ୍। ପାଏନ୍ ଟିକେ ଦେଇକରି ଭଲସେ ମିଶାବେ ଏଟାକେ। ମୁଇଁ ସେଥିନ ପାଏନ୍ ଦେଇଦେନି, ଯେନ୍ଥି ମୁଇଁ ଗ୍ରାଇଣ୍ଡର୍ କରିଥିଲି ମସଲାକେ। ଆଉ ଦେଖୁନ୍, ପାଏନ୍ ପୁନା ଦେଇ ସାରିଲା ପରେ ମୁଇଁ ଏଟାକେ ଭଲସେ ମିଶେଇ ଦଉଛେଁ। ଇହାଦେ କିନି ମୁଇଁ ଇଟା ଆମର୍ ଉପରେ ଅଛେଁ ଆଉ ଭଏସ୍ ଓଭର୍ ଦଉଛେଁ। ବହୁତ ଭଲ୍ ଲାଗୁଛେ, ପବନ ମାରୁଛେ ଯେ। ତଲେ ଗହଦିଲା ତ ହେଥିର୍ଲାଗି କିନି ମୁଇଁ ଇଟା ପଲେଇଛେଁ ଉପରକେ। ଆଉ ଇନ ଇଟା ମୁଇଁ ଭଏସ୍ ଓଭର୍ ଦଉଛେଁ ବସିକରି। ଆଉ ଇହାଦେ ଇଟା ଟାଇମ୍ ହେଇଗଲାନ 7। ଆଉ ଭିଡିଓଟା କେତେବେଲେ ଅପଲୋଡ୍ ହେବା ଯେ ବି କିଏ ଜାନେ। ମୁଇଁ ଭଏସ୍ ଓଭର୍ ଦେଇ ସାରିଲେ ଫେନ୍ ଏଡିଟିଂ କରମି ତ ବହୁତ ପୁରା ଲେଟ୍ ହେସି। ଅପଲୋଡ୍ ଫେନ୍ କରବାର୍ ଅଛେ ତେଲ୍ କେତେ ଟାଇମ୍ ହେବା ଯେ ବି କିଏ ଜାନେ। ଆଉ ବେଶୀ ରେତ୍ ହେଇଗଲେ ବି କିନି ମୋର୍ ଭ୍ୟୁଟା ପୁରା କମି ଯାଉଛନ୍। ଯେନ୍ତା କଲେ ବି କିନି ଇଟା 8 ବଜେକେ ଛାଡ଼ଲେ କିନି 10 ବଜେ ତକ୍ ନ ଦେଖସନ୍। ଆଉ ରାତିକେ କିଏ ଚେତବା, ସଭେ ତ ଶୁଇ ପଡ଼ସନ୍ ଜଲ୍ଦି। ହେତେ ରେତ୍ ତକ୍ ହେଲେ କିଏ ଚେତବା? ହେଥିର୍ଲାଗି କିନି ମୋର୍ ଭ୍ୟୁଜ୍ ବି ପୁରା କମି ଯାଉଛେ। ଆଉ ଦୁଇପହରେ ଛାଡ଼ଲେ କି ସକାଲେ ଛାଡ଼ଲେ କିନି ବେଶୀ ଲୋକ୍ ପୁରା ଦେଖସନ୍। ଯେନ୍ତା କଲେ ଦିନ ଭର୍ ଯାଏସି କିନି ହେଥିର୍ଲାଗି। ଆଉ ଦେଖୁନ୍, ଆମର୍ ମସଲା ବି ପୁରା ଭାଜି ହେଇଯାଇଛେ। ମୁଇଁ କିନି ଚିକେନ୍‌କେ ଧୁଇ ଦେଇଛେଁ, ଦୁଇଥର ପାନି ସଫା କରି ଧୁଇ ଦେଇଛେଁ। ଆଉ ଏଟାକେ ମୁଇଁ ସବୁକେ ଇହାଦେ ଦେଇଦେଲିନ ଏଥି। ମତେ କିନି ଏନ୍ତା କମେଣ୍ଟ କରି କହିଥିଲେ ଜଣେ, ଶ୍ରାବଣ ନି ମାନବାର୍ କେଁ ବୋଲିକରି। ଶ୍ରାବଣ ଆମେ ନି ମାନବାର୍, କୁନୁଆ ଆଇଛନ୍ ତ ହେଥିର୍ଲାଗି ମାଂସ ରାନ୍ଧୁଛୁଁ ଇଟା। ଆଉ ଏନ୍ତା ଶ୍ରାବଣ ମାସେ କିନି ଯାତ୍ରା ବି କରସନ୍, ଏନ୍ତା ପୋଟ୍ ଗୋଡ଼ ମାନେ ଦେସନ୍, ଯେନ୍ଟାକି ବୁକା ମେଲଛା ମାନେ ହେନ୍ତା ମାରସନ୍, କାଦୋ ଯାତ୍ରା ବୋଲସନ୍। ଆଉ ସେନ ଦେସନ୍, ବଦିଆ ମାନେ କରିଥିସନ୍ କିନି, ହେଥିର୍ଲାଗି ଯେ ଜାଗା ବୋଇଲେ ସେଟା ଦେସନ୍। କୁକୁରା ବି ଅଧା ଲୋକ୍ ଦେସନ୍, ଆଉ ବୁକା ମେଲଛା ହେନ୍ତା ଦେସନ୍। ସବୁବେଲେ ନ ହେନ୍ତା ଦେସନ୍, ଯେନ୍ଟା ତିହାର୍ ବାହାର୍ ପଡ଼ଲେ ହେନ୍ତା। ଆଉ ଭୁଦୋ ମାସେ ଫେନ୍ ନୂଆଖାଇ ତିହାର୍ ଆସ୍ବା। ଆଉ ଦେଖୁନ୍, ମୁଇଁ କିନି ମାଂସକେ ସବୁ ଦେଇକରି ଭଲସେ ଇଟାକେ ମିଶେଇ ଦଉଛେଁ। ମୁଇଁ କିନି ଯେନ୍ତା ରାନ୍ଧସି ସେନ୍ତା ମୁଇଁ ଆପଣମାନଙ୍କୁ ବତେଇ ଦଉଛେଁ। ଆପଣମାନେ କେନ୍ତା ରାନ୍ଧସନ୍ ଯେ ମତେ କମେଣ୍ଟ କରି କରି ସିଓର ବତାବେ। ଆଉ ମୁଇଁ ତ ଏନ୍ତା କରି ରାନ୍ଧସି। ଆଉ ପ୍ରାୟ ଲୋକ୍ କିନି ଏନ୍ତା ନ ରାନ୍ଧସନ୍, ମୁଇଁ ଦେଖିଛେଁ। ଆଉ ଅଧା ଲୋକ୍ କିନି ଆଗ ମସଲାକେ ଥିନ୍ କିନି ନୁନ୍ ହଲ୍ଦି ବି ଦେଇଦେସନ୍। ଆଉ ମୁଇଁ ବି ଘେ ଘେ ହେନ୍ତା ଦେସି। ଆଉ ଇହାଦେ କିନି ମୁଇଁ ପରେ ଦେମି। ମାଂସକେ ଟିକେ ଭାଜି ସାରିଲା ପରେ ଦେମି। ମାଂସକେ କିନି ଭଲସେ ଭାଜବେ, ଯେନ୍ତା ପୁରା ସିଝିଯିବା। ତାପରେ ଦେଖୁନ୍, ଆମର୍ ମାଂସଟା ପୁରା ଭାଜି ହେଇଗଲାନ। ଏଥି ମୁଇଁ ଦେଇ ଦଉଛେଁ ଇହାଦେ ହଲ୍ଦି। ହଲ୍ଦି ଦେଇ ସାରିଲା ପରେ ମୁଇଁ ଇଟା କିନି ଭଲସେ ଟିକେ ମିଶେଇ ଦେମି ଇହାଦେ। ଆଉ ତାପରେ ଇହାଦେ କିନି ମୁଇଁ ନୁନ୍ ବି ଦେଇଦେମି ନ ଏଥି। ତ ଦେଖୁନ୍, ଇହାଦେ କିନି ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇ ଦଉଛେଁ। ଆଉ ଗରମ ମସଲା ତ ମୋର୍ନ ନାଇନ, ଆପଣମାନଙ୍କର ପାଖେ ଯଦି ଅଛେ ବୋଇଲେ ଆପଣମାନେ ଦେଇପାରବେ। ତାପରେ ଦେଖୁନ୍, ନୁନ୍ ହଲ୍ଦି ଦେଇ ସାରିଲା ପରେ ମୁଇଁ ଇଟାକେ କିନି ଭଲସେ ମିଶେଇ ଦଉଛେଁ। ନୁନ୍ ଦେଇଦେଲା ପରେ କିନି ଅଟୋମେଟିକ୍ ପୁରା ପାଏନ୍ ବାହାରି ଆସି, ଆଉ କିନି ମାଂସ ବି ସଫ୍ଟ ହେଇଯାଏସି। ଦେଖୁନ୍, ପାଏନ୍ ବି ବାହାରି ଆସିଲାନ, ଆରୁ ଆମର୍ ମାଂସ ବି ପୁରା ସଫ୍ଟ ହେଇଗଲାନ। ଇହାଦେ ମୁଇଁ ଏଥି ଦେଇଦେମି କଲର୍ ବାଲା ମିର୍ଚା ଗୁଣ୍ଡ, ଯେନ୍ଟାକି ମାଂସର କଲର୍ ପୁରା ଭଲ୍ ଆସ୍ବା। ଆଉ ଏଟାକେ ମୁଇଁ ଇହାଦେ କିନି ଭଲସେ ମିଶେଇ ଦଉଛେଁ। ଆପଣମାନେ ଯଦି ବେଶୀ ରାଗ୍ ଖାଏସନ୍ ବୋଇଲେ କିନି ମିର୍ଚା ଗୁଣ୍ଡ ବି ଏଥି ଦେଇପାରବେ। ମୁଇଁ କିନି ମସଲା ଥିନ୍ ଗ୍ରାଇଣ୍ଡର୍ କରିଥିନି ତ ହେଥିର୍ଲାଗି ମୁଇଁ ନି ଦେଇନ। ତ ତାପରେ ଦେଖୁନ୍, ମୁଇଁ କିନି ସବୁକେ ଇହାଦେ ଭଲସେ ମିଶେଇ ଦେଇଛେଁ। ଆଉ ଇଥିନ୍ ଦେଇଦେମି ମୁଇଁ ଇହାଦେ ଚିକେନ୍ ମସଲା। ତ ଦେଖୁନ୍, ମୁଇଁ କିନି ଚିକେନ୍ ମସଲା ବି ଦେଇଦେନ ଇଥିନ୍। ଆଉ ଏଟାକେ ମୁଇଁ ଭଲସେ ଇହାଦେ ମିଶେଇ ଦଉଛେଁ। ଚିକେନ୍‌କେ କିନି ଇହାଦେ ଭଲସେ ପୁରା ଘାଣ୍ଟମା। ଯେତେ ସାମାନ ମାନେ ଆମେ ନି ଦେଇଛୁଁ କେଁ, ହଲ୍ଦି, ନୁନ୍, କଲର୍ ଗୁଣ୍ଡ ଆଉ ଚିକେନ୍ ମସଲା ସବୁ ଇହାଦେ ଭଲସେ ଯେନ୍ତା ମିଶିଯିବା ମାଂସ ଥିନ୍, ହେନ୍ତା ମିଶେଇ ଦେବେ। ଆଉ ଦେଖୁନ୍, ଆମର୍ ମାଂସ ବି କିନି ପୁରା ଭାଜି ଭାଜି ହେଇ ଆସ୍ଲାନ। ତେଲ୍ ଆଉ ମାଂସ ପୁରା ଅଲଗା ହେଇଗଲାନ ଦେଖୁନ୍। ଆପଣମାନେ ଦେଖିକରି ଜାନି ପାରୁଥିବେ। ଆଉ ମତେ କିନି ଆଜିକା କିନି ଥଣ୍ଡା ବି ଟିକେ ହେଇଛେ କିନି, ଭଲ୍ ନି ଲାଗ୍ବାର୍, ମୋର୍ ନାକ୍ ବି ପୁରା ଜୋର୍ ଜୋର୍ ଯାଉଛେ। ଗାଧି ଗୁଧା ଦଉଛେଁ ତ ହେଥିର୍ ଲାଗି। ଆଉ ପାଏନ୍ ପୁନା ବି ପିଇ ଦଉଛେଁ କିନି, ହେଥିର୍ ଲାଗି ମତେ ଥଣ୍ଡା ହେଇଯାଉଛେ। ଆଉ ଇହାଦେ କିନି ମାସ୍ ବି ହେନ୍ତା ଏ, ମୋର୍ ଭାଇ କିନି ଆମର୍ ଗାଁ ଯାଇଥିଲା କିନି, ହେତାକେ କିନି ଜର୍ ବି ଆନିଗଲା। ସୁଜା ସୁଜି ବି ଦେଇ କଲେ ଆଉ କିନି ଟ୍ୟାବଲେଟ୍ ବି ଦେଇଛେ। ଥଣ୍ଡା ଆଉ ଖାଁସି ପୁରା ବହୁତଟେ ହଉଥିଲା ତାହାକେ, ଜର୍ ବି ହଉଥିଲା। ସବୁନର୍ ପାଏନ୍ ଟିକେ ଟିକେ ଗାଧି ଦେଲା କିନି, ହେଥିର୍ ଲାଗି ହେତା ଥଣ୍ଡା ହେଇଗଲା। ଦେଖୁନ୍, ଲାସର୍‌କେ ବି ଯାଇଥିଲା, ଲାସର୍‌ନ ବି ଗାଧି ଦେଲା, ଆମର୍ ଇନ ବି ଗାଧୁଛେ। ତାପରେ ମୋର୍ ମା ଘରକେ ହେନକେ ବି ଯାଇଥିଲା, ହେନ ବି ଗାଧି ଦେଲା। ତ ହେଥିର୍ ଲାଗି ହେତା ଥଣ୍ଡା ହେଇଯାଇଛେ। ଆଉ ଇଟା ଦେଖୁନ୍, ମୁଇଁ କିନି ମାଂସକେ ଭଲସେ ଭାଜି ଭୁଜା ଦେଇ ସାରିଲିନ। ଆଉ ଇହାଦେ କିନି ମୁଇଁ ଇଟାକେ ଡାବି ଦେଇଛେଁ। ଇଟାକେ କିନି ଆମେ 5-10 ମିନିଟ୍ ତକ୍ ଡାବି ଦେମା, ଯେନ୍ତା ଆମର୍ ମାଂସଟା ସିଝିଯିବା। ଆଉ ମଝିରେ ମଝିରେ କିନି ଘେ ଘେ ଇଟାକେ ଘାଣ୍ଟୁଥିବେ, ନିହେଲେ ତ ପୁଡ଼ିଯିବା ତଲେ ଲାଗିକରି। ଆଜି କିନି ମତେ ଥଣ୍ଡା ହେଇଛେ କିନି, ହେଥିର୍ ଲାଗି ମୁଇଁ କିନି ଭିଡିଓଟା ଅପଲୋଡ୍ ନି କରେନ ବୋଲି ଭାବୁଥିନି। ହେଲେ କିନି ଯେନ୍ଟା କିନି କଲେ କିନି କରି ହେସି ଆର୍ ରହିଗଲେ କିନି ରହିଯାସି, ତ ହେଥିର୍ ଲାଗି ଇ ଭିଡିଓଟା ବି ରହିଯିବା ବୋଇଲି ଆଉ କିନି ଇଟା ଏଚ୍ ନ ଅପଲୋଡ୍ କରିଦେସି ବୋଲି ଭାବଲି। ଆଜି ଯଦି କିନି ଫେନ୍ ଭଏସ୍ ଓଭର୍ ନି ଦେଇଥିତି ବୋଇଲେ କିନି ଫେନ୍ ଘେ ଇଟା ରହିଯାଇଥିତା ଭିଡିଓଟା। ତ ହେଥିର୍ ଲାଗି କିନି ମୁଇଁ ଭଏସ୍ ଓଭର୍‌ଟା ଦେଇ ଦଉଛେଁ। ଆଉ ଆଜିକା ଇଟା କିନି ମୁଇଁ ଭିଡିଓଟା ଯେନ୍ତା କଲେ ବି ଛାଡ଼ମି, ଯେତେ ରାଏତ୍ ବି ହେଲେ। ଆଉ ଦେଖୁନ୍, ମାଂସର କିନି କଲର୍ ବି ପୁରା ଚେଞ୍ଜ ହେଇଗଲାନ, ପୁରା ଭାଜି ହେଇଗଲାନ। ମୁଇଁ ଇହାଦେ ଇଥିନ୍ ଦେଇଦେମି ପାଏନ୍। ଆପଣମାନେ ନିଜର୍ ହିସାବେ ଦେବେ, ଯେତେ ଝୋଲ୍ କରବେ ସେ ହିସାବେ ନେବେ। ଆଉ ଦେଖୁନ୍, ମତେ କିନି ଇନ ଏତେ ପାଏନ୍ ଦରକାର ଥିଲା, ତ ମୁଇଁ ଏତେ ପାଏନ୍ ଦେଇଛେଁ। ପାଏନ୍ ପୁନା ଦେଇ ସାରିଲା ପରେ ମୁଇଁ ଇଟାକେ କିନି ଇହାଦେ ଭଲସେ ଟିକେ ମିଶେଇ ଦଉଛେଁ। ସବୁଆଡ଼େ ଇହାଦେ ଭଲସେ ମିଶେଇ ସାରିଲା ପରେ ମୁଇଁ ଇଟାକେ ଇହାଦେ ଡାବି ଦେମି, ଯେନ୍ତା ମାଂସଟା ଭଲସେ ସିଝିଯିବା। ମୁଇଁ କିନି ମାଂସକେ ଡାବି ଦେଲି, ହେଲେ କିନି ଅଡ଼ାଲାଟା ନି ଦେଖେଇନ ଆପଣମାନଙ୍କୁ, ଡାଇରେକ୍ଟ କିନି ମୁଇଁ ପ୍ଲେଟ୍ ଥିନ୍ କାହ୍ଲା ଦେଖେଇଛେଁ। ଲାଇନ୍ ବି ପଲେଇଗଲା କିନି, ହେଥିର୍ ଲାଗି ମୁଇଁ ନି ଦେଖେଇନ। ଆଉ ଡାଇରେକ୍ଟ କିନି ମୁଇଁ ଇଟା କିନି ପ୍ଲେଟ୍ ଥିନ୍ କାହ୍ଲା ଦେଖେଇଛେଁ। ଦେଖୁନ୍, କେତେ ସୁନ୍ଦର ଦିଶୁଛେ ମାଂସ ଯେ। ଆପଣମାନେ ଯଦି ଏନ୍ତା କେଭେ ଟ୍ରାଏ ନି କରି ବୋଇଲେ ଥରେ ସିଓର ଟ୍ରାଏ କରବେ। ଆପଣମାନଙ୍କୁ ମୋର୍ ଭିଡିଓଟା କେନ୍ତା ଲାଗଲା ଯେ ମତେ କମେଣ୍ଟ କରି କରି ସିଓର ବତାବେ। ମୋର୍ ଭିଡିଓଟା ଯଦି ଭଲ୍ ଲାଗଲା ବୋଇଲେ ଲାଇକ୍‌ଟେ କରବେ, ମୋର୍ ଚ୍ୟାନେଲ୍‌ରେ ଯଦି ନୂଆ ଅଛନ୍ ବୋଇଲେ ମୋର୍ ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରିଦେବେ, ତାର୍ ପାଖେ ଥିବା ବେଲ୍ ଆଇକନ୍‌କେ ବି ଟିକେ ଦବେଇ ଦେବେ ଯେ ମୁଇଁ ଯେନ୍ ବି ନୂଆ ଭିଡିଓ ଛାଡ଼ଲେ ଆପଣମାନଙ୍କର ନିକେ ପହେଲା ନୋଟିଫିକେସନ୍‌ଟା ପହଞ୍ଚିଯିବା, ଆପଣମାନେ ପହେଲା ମୋର୍ ଭିଡିଓକେ ଦେଖିପାରବେ। ଆଉ ନିଜର୍ ଫ୍ରେଣ୍ଡସ୍‌ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ ଯେ ସେମାନେ ବି ମୋର୍ ଭିଡିଓକେ ଦେଖିପାରବେ। ଲାଇକ୍ କମେଣ୍ଟ କରବାରଟା ବିଲକୁଲ ବି ନି ଭୁଲବେ। ତ ଇନ ମୁଇଁ ରହୁଛେଁ, ଫେର୍ ଗୁଟେ ଆପଣମାନଙ୍କର ଲାଗି ନେଇକରି ଆସ୍ମି ନୂଆ ଭିଡିଓଟେ। ଧନ୍ୟବାଦ।